ହ୍ୟାଲୋ ଏଭ୍ରିୱାନ୍, ଶତପଥୀ ଫାଇନାନ୍ସିଆଲ୍ ଏଜୁକେସନ୍ର ଫିର୍ ଗୁଟେ ବ୍ଲଗ୍କେ ଆପଣକେ ସ୍ୱାଗତ କରୁଛେଁ ମୁଇଁ ଦେବବ୍ରତ ଶତପଥୀ। ଆଉ ଆଜର ଟପିକ୍ ହଉଛେ ଆଜ୍ଞା ରିଟାୟାରମେଣ୍ଟ। ରିଟାୟାରମେଣ୍ଟ, ଆମେ ଆକ୍ଚୁଆଲ୍ ରିଟାୟାର୍ଡ଼ର ଆମର୍ ଟାଇମ୍ଟା କେତେ? ବହୁତଟେ ଲୋକ୍ କହେସନ୍ ଯେ, ଯଦି ଆପଣ ପଚରାବେ ହେଲେ, "ଭାଇ, ତୁଇ ରିଟାୟାର୍ଡ଼ କେବେ ହେବାର୍ ଲାଗି ଚାହୁଁଛୁ?" ତ ସେମାନେ କହେବେ ଯେ, "ନି, ମୁଇଁ 60 ବରଷ ମୋର୍ ରିଟାୟାରମେଣ୍ଟ ଟାଇମ୍ ଏ, ମୁଇଁ 60 ବରଷ ଥି ରିଟାୟାର୍ଡ଼ ହେବି।" କିଏ କହେବା ଯେ, "ନି, ମତେ ଟିକେ ବେମାର୍ ଏ, ମୁଇଁ 50 ବରଷ ତକ୍ ହିଁ କାମ୍ କରିପାରମି, ମୁଇଁ ବେଶୀ କାମ୍ କରି ନି ପାରେ।" କିଏ କହେବା ଯେ, "ନି, ମୁଇଁ 70 ବରଷ ତକ୍ କାମ୍ କରିମି, ମୁଇଁ ଷ୍ଟ୍ରଙ୍ଗ ଅଛେ, ମୁଇଁ 70 ବରଷ ତକ୍ କାମ୍ କରିପାରମି, ମୁଇଁ ହେତେ ହେବେ ରିଟାୟାର୍ଡ଼ ହେବି।" କିନ୍ତୁ ଆଜ୍ଞା, ଇ ରିଟାୟାରମେଣ୍ଟର ଯେନ୍ ଟାଇମ୍ଟା ଅଛି, ଯେନ୍ ଆମର୍ ମାଇଣ୍ଡ ଥି ଆମେ, ଆମର୍ ସମାଜ ଯେନ୍ ଆମେ ଫିଟ୍ କରିଛେ ଯେ ଆମର୍ ରିଟାୟାରମେଣ୍ଟ ହେବାର୍ ଟାଇମ୍ ଆକ୍ଚୁଆଲ୍ 60 ବରଷ ଆଏ କହିକିରି କି 65 ବରଷ ଆଏ କହିକିରି, ସେଟା ଆଜ୍ଞା ଆମର୍ ସମାଜର ଗୁଟେ ଭ୍ରାନ୍ତ ଧାରଣା ଆଏ। ଆକ୍ଚୁଆଲ୍ ଆମେ ଆମର୍ ଇଚ୍ଛା ଥି ରିଟାୟାରମେଣ୍ଟ ନେଇ ପାରମା। ମାନେ ମୁଇଁ ଆପଣକେ କାଣା କହେବାର୍ ଲାଗି ଯାଉଛେଁ ଦେଖୁନ୍ ଯେ ଆପଣଙ୍କର ଯେନ୍ ବସ୍ ଅଛେ, ଆପଣଙ୍କର ଯେନ୍ ମାଲିକ୍ ଅଛେ, ଆପଣଙ୍କର ଯେନ୍ ଚାକରି ଯେନ୍ କରୁଛନ୍, ସେତାର୍ ଉପରେ ଯେନ୍ ଆପଣଙ୍କର ପ୍ରେସର୍ ଅଛେ, ସେ ପ୍ରେସର୍କେ ଆପଣ ଯେତେବେଲେ ଚାହେଁବେ, ହେତେବେଲେ ହଟେଇ ପାରବେ। କେନ୍ତା ଦେଖୁନ୍, ଯଦି ଆପଣଙ୍କର ଇନକମ୍ ହଉଛେ ଆଜ୍ଞା 20,000ରୁ 25,000 ଟଙ୍କା ଆଏ, ତ ଆପଣ ସେଠାନେ ବାନ୍ଧି ହେଇକିରି କାମ୍ କରୁଛନ୍, ଆଉ ପ୍ରତ୍ୟେକ ମାସେ ସେ ଖର୍ଚ୍ଚା କରିକିରି ସେଟାକେ ଆପଣଙ୍କର ଜୀବନ ନିର୍ବାହ କରୁଛନ୍। କିନ୍ତୁ ଯଦି ସେ ପଏସାଟା ଯଦି କିଛି ମାତ୍ରାରେ ସେଭିଂ କରିକିରି, ଧରିନିଉନ୍ ଆପଣଙ୍କର 25,000 ଟଙ୍କା ତାଙ୍କର ଇନକମ୍ ଏ, ତ ଆପଣଙ୍କର 5,000 ଟଙ୍କା ଯଦି ଆପଣଙ୍କର ପାଖେ ବଞ୍ଚୁଛେ, ସେ ବଞ୍ଚବାର ପଏସାକେ କାଏଁ କରବେ? ଆପଣଙ୍କର ଏସେଟ୍ସ କଲମରେ, ଏସେଟ୍ସ କଲମ ମାନେ ଗୁଟେ ଏନ୍ତା ସମ୍ପତ୍ତି କ୍ରିଏଟ୍ କରୁନ୍, ଯେନ୍ଥିକି କ୍ୟାସ୍ ଫ୍ଲୋ ଆସୁଥିବା। କ୍ୟାସ୍ ଫ୍ଲୋ ମାନେ ଧରିନିଉନ୍ ଆପଣଙ୍କର ଗୁଟେ ଟ୍ରାକ୍ଟରଟେ ଘିନଲେ, ସେଟାକେ ଭଡ଼ା ଥି ଦେଲେ, ସେଟାକେ ମନ୍ଥଲି ଇନକମ୍ କରଲେ, ୟା ତ ଗୁଟେ ଦୁକାନ ଦେଲେ, ଆପଣଙ୍କର ନିଜର ୱାଇଫ୍ ବସଲା କି ଆପଣଙ୍କର ଯେ ବି ଆପଣଙ୍କର ଛୋଟ ଭାଇ ବସଲା, ସେନୁ ଆପଣ ଯଦି କିଛି ଜେନେରେଟ୍ କଲେ, ୟା ନିଜର ଘର୍ ଅଛେ, ସେଟାକେ କିଛି କାଟିକିରି ଭଡ଼ା ଆକାରରେ ସିଷ୍ଟମ୍ କରିକି ତାକେ ଦେଇପାରିଲେ, ଆଉ ସେ ଏସେଟ୍ସ କଲମନୁ ଆପଣଙ୍କର ଯେତ୍କି ଆଜକା ଦରମା ଅଛେ, ଧରିନିଉନ୍ 20,000 ଟଙ୍କା ଦରମା ଅଛେ, ତ 20,000 ଟଙ୍କା ଯଦି ଏସେଟ୍ସ କଲମନୁ ଅଲଗା ସାଇଡ଼୍ ଆଡ଼ୁ ଆପଣଙ୍କର ଆକାଉଣ୍ଟକେ ଯଦି ପ୍ରତ୍ୟେକ ମାସେ ଆସଲା, ତ ଆପଣ ଯେନ୍ ଦିନୁ ଆସବା ଷ୍ଟାର୍ଟ କରଲା, ସେ ଦିନୁ ଆପଣଙ୍କର ରିଟାୟାରମେଣ୍ଟ ସେ ଦିନୁ ଷ୍ଟାର୍ଟ ହେଲା। ଆପଣ ସେ ଦିନୁ ଆପଣଙ୍କର ବସ୍ର ଅଣ୍ଡର ଥି ରହନ୍ତନି କି ଆପଣ ଯଦି ସେମାନେ କାଣା ଗୁଟେ କହେବେ ହେଲେ ଆପଣ ତୁରନ୍ତ ନୌକରି ଛାଡ଼ିଲେ ବି ଆପଣକେ କିଛି ଫରକ ନି ପଡ଼େ। ଆପଣ ତାର୍ ପରେ ଆପଣଙ୍କର ଇଚ୍ଛା ଏ, ଆପଣ କାମ କରବେ ୟା ଆପଣଙ୍କର ନୂଆ ବିଜନେସ୍ ସମ୍ଭାଲବେ, ତାରପରେ ଆପଣଙ୍କର ଇଚ୍ଛା ଥି ଆସବା। ଆପଣ କରିକିରି ତ ଦେଖୁନ୍ କେତେ ମଜା ଆଏସି ଯେ। ତାରପରେ ଆପଣ ଚାହେଁବେ ତ ଆପଣଙ୍କର ମନଚାହା ଜାଗା ଥି 5 ଦିନ ଛୁଟି ନେଇକିରି ବୁଲି ଯାଇ ପାରବେ, କିନ୍ତୁ ଆପଣଙ୍କର ଯଦି ଦରମା ଥି ଘର୍ ଚଲୁଛେ, ତ ଆପଣ କେବେ ଛୁଟି ନେଇ ନି ପାରନ୍, ସାଙ୍ଗେ ସାଙ୍ଗେ ଚାକରି ମନେ ପଡ଼ୁଥିବା। ଆପଣ କେନ୍ସି ଗୁଟେ ବିହାଘରଟେ ଅଛେ ତ 5 ଦିନ ଛୁଟି ନେବି କହିଲେ ଛୁଟି ନେଇ ନି ପାରନ୍, କି କେନ୍ସି ପିକନିକ୍ ଗୁଟେ ଅଛେ, ଆମେ ଯାଇକିରି ଗୋଆ ଆଡ଼େ ବୁଲି ଆସୁଁ ଟିକେ କହିକିରି ଗୋଆ ବୁଲି ଯାଇ ନି ପାରନ୍, କି କେନ୍ସି ଉଟି ବୁଲି ଯାଇ ନି ପାରନ୍। ଇ ଟାଇପ୍ର ଆଜ୍ଞା ଯେ ଆମର୍ ସମାଜର ଗୁଟେ ଏନ୍ତା ଧାରଣା ଅଛେ ଯେ ଆମେ 60 ବରଷ ଥି ଯେନ୍ ରିଟାୟାର୍ଡ଼ ନେମୁ କହିକିରି ଯେନ୍ ସେମାନେ ଭାବୁଛନ୍, ସେଟା ଭୁଲ୍ ଏ। ଆମେ କାଏଲ୍ ଚାହେଁଲେ କାଏଲ୍ ରିଟାୟାରମେଣ୍ଟ ନେଇ ପାରମା, ହେ ଟାଇପ୍ର ସିଷ୍ଟମ୍ ଆମେ କ୍ରିଏଟ୍ ଯଦି କରୁଛୁଁ ହେଲେ। ତାପରେ ସବକର୍ନୁ ମେନ୍ ଜିନିଷ୍ ହଉଛେ ଯେ ଆମର୍ ଏସେଟ୍ସ ଆଉ ଲାଇବିଲିଟିସ୍ ବିଷୟରେ ଆମକେ ପାର୍ଥକ୍ୟ ଜାନବାର୍ ଲାଗି ପଡ଼ବା। ଏସେଟ୍ସ ମାନେ କାଣା ଆଉ ଲାଇବିଲିଟିସ୍ ମାନେ କାଣା? ଆପଣଙ୍କର ପାଖେ ଯଦି ପଏସା ଦେବାର୍ ବାଲା ଯଦି ଜିନିଷ୍ ଅଛେ, ଧରି ନଉନ୍ ଆପଣଙ୍କର ପାଖେ କାର୍ ଅଛେ, ତ କାର୍ ଗୁଟେ ଲାଇବିଲିଟିସ୍ରେ ଆସୁଛେ। ଆପଣ ଯଦି ସେଠି ପେଟ୍ରୋଲ ଭରିକି ଯଦି ବୁଲୁଛନ୍, ଆଉ ଆପଣଙ୍କର ତାର୍ ଇନଷ୍ଟଲମେଣ୍ଟ ଦଉଛନ୍, ମେଣ୍ଟେନାନ୍ସ ଦଉଛନ୍, ତ ଆପଣଙ୍କ ପାଖନୁ ପଏସା ସେ ନଉଛେ, ଆପଣକେ କେବେ ପଏସା ନି ଦେବାର୍। କିନ୍ତୁ ସେଇ କାର୍କେ ଯଦି ଏନ୍ତା ଟାଇପ୍ର କାର୍ ଘିନୁଛନ୍, ଯେନ୍ଟା କି ବାହାଘର ଫାହାଘର ଥି ଯଦି ଆପଣଙ୍କର ସେଟାକେ ଭଡ଼ାରେ ଦେଇ ପାରୁଛନ୍ ଆଉ ସେନୁ ପଏସା ଜେନେରେଟ୍ କରି ପାରୁଛନ୍, ତ ସେଟା ଆପଣଙ୍କର ସମ୍ପତ୍ତି ଏ, ନାଇଁ ତ ସେଟା ଆପଣଙ୍କର ଦାୟିତ୍ୱ ଏ। ତ ଆପଣ ଏନ୍ତା ସମ୍ପତ୍ତି କ୍ରିଏଟ୍ କରବାର୍ ଲାଗି କୋସିସ୍ କରୁନ୍, ଯେନ୍ଟା କି ଆପଣକେ ପଏସା ସେ ଦେବା, ସବୁବେଲେ ଦେବା। ସେ ଯେତେ ଦିନ ଯାକର ସେ ବଞ୍ଚିଥିବା, ଜିନ୍ଦା ଥିବା, ସେତେ ଦିନ ଯାକର ପଏସା ସେ ଆପଣକେ ଦେବା। ସେ ଟାଇପ୍ର ସମ୍ପତ୍ତି କ୍ରିଏଟ୍ କରବାର୍ ଲାଗି କୋସିସ୍ କରୁନ୍, ଆପଣଙ୍କର ଲାଇଫ୍ ପୁରା ସରଳ ଥି ବଞ୍ଚି ପାରବେ। ତାର୍ ପରେ ଆମର୍ ତ ସମାଜର ଇଟା ଧାରଣା ଏ ଯେ ଆମେ 60 ବରଷ ଥି ରିଟାୟାରମେଣ୍ଟ ନେମା। ତ ଆପଣଙ୍କର କାଣା ଧାରଣା ଏ? ଇ ଭିଡ଼ିଓ ଦେଖି ସାରଲା ପରେ ଆପଣ କେତେବେଲେ ରିଟାୟାରମେଣ୍ଟ ନେବାର୍ ଲାଗି ଚାହୁଁଛନ୍, ମତେ କମେଣ୍ଟ ସେକ୍ସନ୍ରେ ବତାବେ ଆଜ୍ଞା, ମତେ ବହୁତ ଖୁସି ଲାଗ୍ବା। ଏତ୍କି କହିକିରି ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଜୟ ହିନ୍ଦ।